ଦୁତି ଗୋ। ଆରେ ବିନ ମେଘେ କେ ବର୍ଷି ଯାସି ପାନି, ମୋର୍ ଦୁତି ନନି ଗରିଆର ଉପରେ ବାଜି ଗଲା ଗିନି। ଆରେ ବିନ ମେଘେ କେ ବର୍ଷି ଯାସି ପାନି, ମୋର୍ ଦୁତି ନନି ଗରିଆର ଉପରେ ବାଜି ଗଲା ଗିନି। ଆର୍ ମୋର୍ କଥା ମାନି ଦୁତି ଯିବ ରାଧାର ପୁରା, ବା ପିର୍ତି ଅଛେ ବୋଲି ନାଇଁ କରବ ପର। ମୋର୍ କଥା ମାନି ଦୁତି ଯିବ ରାଧାର ପୁରା, ବା ପିର୍ତି ଅଛେ ବୋଲି ନାଇଁ କରବ ପର। ଜଲ କରୁଛେ ଯମୁନାର ପାନି, ମୋର୍ ଦୁତି ନନି ଆର୍ ଗରିଆର ଉପରେ ବାଜି ଗଲା ଗିନି। ଜଲ କରୁଛେ ଯମୁନା ପାନି, ମୋର୍ ଦୁତି ନନି ଆର୍ ଗରିଆର ଉପରେ ବାଜି ଗଲା ଗିନି। ଆରେ, ଆରେ, ମା ପରା, ମଶାନ ମୁହାଁ। ଆଇଜେ, ଆଇଜେ। କେନ୍ ଦୁଃଖର ଗଲା, ସୁଖର ଗଲା, କେରେ ଗୁଲଗୁଲା ହେଇ ପିଲା କହୁଛୁ ଜାନିଛୁ କାଁ? ମଶାନ ମୁହିଁ। ଦୁତି ଗୋ, କାଣା ହେଇଛେ ଜାନିଛ? କାଣା ଗୋ ବାପା? ଟିକେ ରହ, କହେମି ଗୋ। ପାସରି ଦେଲ, ପାସରି ଦେଲ କି ଖାତା ସଇଲା। ମାମୁ, ଦେଖୁଛୁ ପିଲା। ଦୁତି ଗୋ। ଆରେ ଯୁଗେ ଯୁଗେ ତ୍ରିପୁରୁଷ ନାଇଁ ଅବତାର, ଆର୍ କେନ୍ତା କରି ଭୁଲି ପାରମି କର ଘା ବିଚାର, ଦୁତି କର ଗୋ ବିଚାର। ହଏ, ହଏ। ଆମେ ତ ଯୁଗେ ଯୁଗେ ଅବତାର ନେଇଛୁ, ମୁଇଁ କେନ୍ତା କରି ଭୁଲି ପାରମି କହ? ସତ୍ କଥା ଗୋ ବା। ଆର୍ ଗୁଟେ କଥା। କାଣା? ଆରେ ତ୍ରେତୟାରେ ବର୍ତ୍ତାଇଥିଲି ହନୁମାନ ବୀର, ଆର୍ ଦ୍ୱାପର ଯୁଗେ ଚନ୍ଦ୍ରସେନା ମାମୁ ହେଲା ମୋର ଗୋ, ମାମୁ ହେଲା ମୋର। ହେଲେ ତ୍ରେତୟା ଯୁଗେ ତୁମେ କାଣା ହେଇଥିଲ? କାଣା ହେଇଥିଲି? ସୁବର୍ଣ୍ଣ ସୀତା ଗୋ ଦୁତି ହେଇଥିଲ ମୋର। ଆରେ ସେତୁ ବନ୍ଧ ବାନ୍ଧିଥିନା ହେଇ କନିଆ ବର। ହଏ କି ସ୍ୱାମୀ? ସ୍ୱାମୀ ବୋଲି ଆଇଛେ। କାଁ ସେ ବଲମି? ଆମେ ନାଇଁ ଶୁ। ହଏ, ତତେ ଇନକା ସୁଇଆ ବଲଛେ। କାଁ ସେ ସ୍ୱାମୀ? ସ୍ୱାମୀ ବଲେ ଇ ପିଲାର ସାଙ୍ଗେ ଆମେ ଦୁହି ଲୋକ ପୁରା ପତି ପତ୍ନୀ। ପତି ପତ୍ନୀ ବଲେ କାଣା? ହେଟା ଫେନ୍ କାଣା ମୁଇଁ ମିନି ସରବା? ମାଝି ମୁନୁଷ। ମାଝି ମୁନୁଷ ବଲେ ତ ମାଝି ଆର୍ ମୁନୁଷ। ଘଇତା ମାଇପୁ। ହଏ ଗୋ। ନେ ହେଲା କଥାବାର୍ତ୍ତା, ଘଇତା କନିଆ। ହଁ, ଘଇତା ଆର୍ କନିଆ ବୋଲୁ। ହଏ। ଆଗୋ, ତ୍ରେତୟା ଯୁଗରେ ତୁମେ ସୁବର୍ଣ୍ଣ ସୀତା ରୂପରେ ଜନ୍ମ ହେଇଥିଲ। ହଁ। ଆର୍ ସେ ସୁବର୍ଣ୍ଣ ସୀତାକେ ରାମଚନ୍ଦ୍ର ବିବାହ ହେଇଥିଲେ। ଓହୋ। ବୁଝିପାରିଲ? ବୁଝିଲି, ବୁଝିଲି। ହେଲେ ରାମଚନ୍ଦ୍ରଙ୍କର ଆଶୀର୍ବାଦ ହେତୁ, ହଁ, ଦ୍ୱାପର ଯୁଗରେ ତୁମେ ଦୂତୀ ରୂପରେ ଜନ୍ମ ନେଲ। ହଁ। ଆର୍ ରାମଚନ୍ଦ୍ରଙ୍କର ଆଶୀର୍ବାଦ ହେତୁ, ହଁ, ରାଧାକୃଷ୍ଣଙ୍କ ସେବାରେ ରହିଲ। ଇ ଖାଲି ସେବା କରିଥିବେ, ରନ୍ଧା ବଢା, ଖର୍ସି ଜଗଡା ପୋଛା କିଛି। ତୋର ଅଣ୍ଟା ପକେଇ ଦେବା ରେ ମା। ଇ ଖର୍ସି ଜଗଡା ପକାଲେ ବି। ହଁ, ହଁ। ଦୂତୀ ଗୋ। ଉଏ, ଉଏ। ଆର୍ ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ସେତୁ ବନ୍ଧ ବାନ୍ଧିଥିନା ହେଇ କନିଆ ବର। ସୁବର୍ଣ୍ଣ ସୀତା ଗୋ ଦୂତୀ ହେଇଥିଲ ମୋର, ସେତୁ ବନ୍ଧ ବାନ୍ଧିଥିନା ହେଇ କନିଆ ବର। ଗୀତ ଲେଖା ଭଗବତ ଜାନି ମୋର ଦୂତୀ ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ଜଲ କରୁଛେ ଯମୁନା ପାନି ମୋର ଦୂତୀ ନନି, ଆର୍ ଗରିଆର ଉପରେ ବାଜି ଗଲା ଗିନି। ହେ କି ସଜନୀ? ହଏ କି କଲା କେନ? ଆମେ ତ ଯୁଗେ ଯୁଗେ ଅବତାର ନେଇଛୁ। ତୁମେ କେନ୍ କଥାକେ ଚିନ୍ତା କରୁଛ, ରାଧାରପୁରକେ ନେଇ ଯା ବୋଲିକିରି? ଓଏ, ହେ, ସେ ପୂର୍ବର କଥା ପୂର୍ବେ ଗଲା, ଏସୁରର କଥା ସୁର କରା ଗୋ। ଏସୁର ଫେନ୍ କାଣା ହେଇଛି? ହଗା, ତୁମେ କୃଷ୍ଣଚନ୍ଦ୍ର ଭଗବାନ କି କାଣା? ହଁ। ଯଦି କୃଷ୍ଣଚନ୍ଦ୍ର ଭଗବାନ, ହଁ, ହଁ। ଭଲ କଥାଟେ, ଅଇନ କଥାଟେ, ସୁନ୍ଦର କଥାଟେ କହତ ଯେ, ହେ ଟାର୍ଗେଟର ଛୁଆ କୃଷ୍ଣଟେ ଆଇଥିଲା, ଅଇନ ଅଇନ କଥା, ଡୋଲ ଡୋଲ କଥା କହୁଛେ ବୋଲତେ, ବନ୍ଧ ଘାଟେ, ନଦ ଘାଟେ, ଚୁଲମୁଡ଼ା କଥା ପକାତେ। ନାଇଁ ମରମା ଲାଗି ମରି ଯିମି, ହଜି ଯିମି, ବୁଡ଼ି ମରମି, ଉଚକି ହେମି। ଯଦି କୃଷ୍ଣଚନ୍ଦ୍ର ଭଗବାନ ମାନେ ଏନ୍ତା କାମ କରବ, ଇ ନରମୁଷ ମାନେ ଇ ଟାର୍ଗେଟ ନର ଦେଖିକିରି କାଣା ଶିକ୍ଷା ଲାଭ ପାଇବେ? ଓହୋ, ବୋଇଲେ ଭଗବାନ ଜାଣା କଲେ ଆମେ ବି ତାଣା କରମୁ ବୋଲେ ଭାବୁଛନ୍ ଦୁତି ଘରେ। ହେନ୍ତା ନାଇଁ ଦେଖ। ହଁ ଗୋ, ଭଗବାନ ସୃଷ୍ଟିକର୍ତ୍ତା। ହଁ। ତୁମେ ସୃଷ୍ଟିକର୍ତ୍ତା ହେଇପାରବ? ସୃଷ୍ଟିକର୍ତ୍ତା ନାଇଁ ହେଲେ କାଁ କରବ? ଗଛ କର୍ତ୍ତା ତ ହେଇପାରମୁ। ହେ ଗଛ କର୍ତ୍ତା ତମର ଘର ଭିତରେ ହେବ। ଯେନେ ବି ହଉ ନା। ଇ ବିଶ୍ୱ ବ୍ରହ୍ମାଣ୍ଡ ସାରା ହେଇପାରବ? ହେଟା ହେଇ ନାଇଁ ପାରୁ। ନି ଧରିକେ ଧନ ଦେସନ୍, ତୁମେ ଦେଇ ପାରବ? କାଇଁ ପାଇମୁ ଗୋ, ଟଙ୍କା 4000 ପାଉଛେଁ ରାତ। ଟଙ୍କା 4000 କାଣା? ଟଙ୍କାଟେ ବି ଖର୍ଚ୍ଚା ନି କର, ଟଙ୍କା 4000 କଥା କାଣା ନଉଛ? କାଇଁ ଖର୍ଚ୍ଚା କରମୁ? ଦୁତି ଗୋ, ତମର ଆଡେ ଆଇଛୁ ବୋଲେ, ହଁ, ମୁଇଁ ନି ନ ଗୋ ବାବୁ, ଘରେ ନି ନ, ଆଜି ଟିକେ ଅଲଗା ଆଡେ ଆଇଛ ବୋଲବ। ଦେଖୁଛୁ। ଦେଖଲା ରେ ଘର ଭିତରେ ଥିସ। ନାଇଁ ଥିମୁ ମା ଗୋ, ଆମେ ଛଚିକିରି। ଦହ ଦହ ଦୁତି, ହେନ୍ତା ବୋଇଲେ ପିଲା। ଆରେ କେବାରେ କେ ଭେଟ ପଡେ ଯାତ୍ରା ପଦାରେ। ଦୁତି ଲାଜେ ହେଇକିରି ମାଟ ଖାଲି ଖାଉଥନ୍। ହଁ, ହଁ। ଲୋକ୍ ବରା ପକଡି ଖାସନ୍, ଦୁତି ମାଟ ଖାଉଥନ୍। ଲୋକ୍ ସତରେ ବୋଲଥିବେ। ଆରୁ ଦୁତି, ଭଗବାନ ଜଗତ କର୍ତ୍ତା, ସେ କି ନି ଧନୀକେ ଧନ ଦେଇ ପାରସନ୍, ନି ପୁତ୍ରୀକେ ପୁତ୍ର ଦେଇ ପାରସନ୍। ତୁମେ ଦେଇ ପାରବ କେ? ହେଟା ଦେଇ ପାରମୁ, ହେଟା ପାରମୁ। ଇ ନି ପୁତ୍ରୀକେ ପୁତ୍ର ଦେଇ ପାରବ? ହଏ। ଇ ବିଶ୍ୱ ବ୍ରହ୍ମାଣ୍ଡ ସାରା ଭଗବାନ ଯଦି କହେଲେ ବୋଲେ ମନେ ଦୁଃଖ ଯଦି ଭଗବାନଙ୍କର ଯଦି ପାଖକେ ଯାଇକରି ଦୁଃଖ ଅନୁଯାୟୀ ଯଦି ଦୁଃଖ ଜଣାଲେ ମୋର ଘନେ ପିଲାର ସନ୍ତାନ ଦିଅ ବୋଲେ ତୁମେ ଦେଇ ପାରବ? ହଏ, ସମ୍ପୁ ଦା ତ ଦେଖ ଖାଇତୁ ମୋର ଲାଗି କେନ ଗୁଟେ କି ଯୁଡ଼େ। ତମର ପର୍ସନାଲି କଥା ନି ପଡବାର ଇନେ। ଓହୋ। କେନ୍ତା ସେ ଭଗବାନ ତ ଏନ୍ତା କରିଛନ୍ ଗୋ, ଆର୍ ଆମେ ଏନ୍ତା କରୁଛୁଁ ବୋଲଛ? ମୁଇଁ କେନ୍ତା ଯେ ପର୍ସନାଲ ମ୍ୟାଟର କେ ବୁଝି ନେ। ହେନ୍ତା ନୁହେଁ ସେ। ହେନ୍ତା ନେ ମାମୁ ଗୋ, ଆଗ ନୀଳମଣି ନୀଳ ମାଧଇ ଗୋ, ଇ କଳା କାନୁ ନୀଳ ମାଧଇ। ଜେନା ଗୋ ମାମୁ ଗୋ, ଆଗ ନୀଳମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ମା ଗୋ, ହା। ଉଠା ରେ, କାଲ ମୁହାଁ ଉଠା। ତୁଇ କେଡ଼େ ମହାନ ବେଗଲିଆ ମନୁଷଟେ ବୋ। ମୁହାଁ ଥ ତ, ଏହେଦେ ଆର୍ କାଣା ଥିନି? ଏଡ଼କି ମେହାଜି ଗୁଟେ ଦେଖ ତ, ଏଡ଼କି ଘନା ଏଡ଼କି ମେହାଜି ପଡିଗଲେ ଆରେ ଉଠବା କାଁରେ? ହେ ଥର ତରସର ବଚିଛେଁ। ଦେଖ ଗୋ ଦଦା। ତୁତିରେ ଅଣ୍ଟା ପଡିଗଲା। ଇ ତାର ଦୁର୍ବଳିଆ ଅଣ୍ଟା। ମୁଇଁ ତମର ସାଙ୍ଗେ ଯିମି। ଇ କାଲ ମୁହାଁ ବୁଢା ମନୁଷଟେ ହେଲାନ, ନାତି ନାତନ ଦେଖଲାନ, ଭଲ ମନସୁର ପାଉଛେ। ଜାନିଛେ। ମାମୁ ଗୋ, ଏ। ବାକି ତମେ ବୁଢା ବୁଢୀ ଠିକ ଅଛ। ଆଗୋ ନୀଳମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ଏ ନୀଳମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ଏ ମୁଇଁ କଥାଟେ ପଚାରେ ଦେବ ବୁଝାଇ ଗୋ। ନୀଳମଣି ନୀଳ ମାଧଇ ଗୋ, କଳା କାନୁ ନୀଳ ମାଧଇ। ମାମୁ ଗୋ, ଆଗୋ ରାଧାକେ ତ ବୋଲୁଛ ମାଇ ଗୋ, ମାଇର୍ ସାଙ୍ଗେ ବିରତି କାହିଁ ବା, ମାଇର୍ ସାଙ୍ଗେ ବିରତି କାହିଁ?